Friends, good morning. Welcome to our YouTube channel Village Lifestyle Sambalpuri Vlogsରେ ମୁଇଁ ଲକି ସମସ୍ତଙ୍କୁ ସ୍ୱାଗତ ଜଣାଉଛେ। ବହୁତ ଦିନୁ ଆପଣମାନଙ୍କର ସାଙ୍ଗେ ଟିକେ କଥାବାର୍ତ୍ତା ନାଇଁ ହେଇଥାଇ, ତ ଆପଣମାନଙ୍କର କମେଣ୍ଟରେ ଯାହା ବି ଆସିଛେ କୋଶ୍ଚିନ୍, ସେଥିର୍ ଉପରେ ବି ଆପଣମାନଙ୍କୁ ରିପ୍ଲାଏ ଦେବାର ଅଛେ, ଆଉ କିଛି ଆପଣମାନଙ୍କର ସାଙ୍ଗେ କଥା ବି ହେବାର ଅଛେ। ଚାଲୁନ୍ ଦେଖମା, ଆଜି ଆମର ୟୁଟ୍ୟୁବ୍ ମାଧ୍ୟମରେ ଆପଣମାନଙ୍କର ଲାଗି କିଛି ଇନଫର୍ମେସନ୍ ମୁଇଁ ନେଇକରି ଆସିଛେ। ତାର ଆଗରୁ ଆପଣମାନେ ଯଦି ଆମ ଚ୍ୟାନେଲରେ ନୂଆ ହେଇଛନ୍, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ସାଇଡ଼୍ ଥିବା ବେଲ୍ ଆଇକନ୍ ଅଲ୍ ଜାଗାରେ ସିଲେକ୍ଟ କଲେ ଫୁଲ୍ ଇନଫର୍ମେସନ୍ ଆମର ଭିଡ଼ିଓ ମାଧ୍ୟମରେ ଆପଣମାନେ ସବୁ ପାଇପାରବେ। ଦେଖୁନ୍ ଭଉଣୀ, ଯଦି ଆମର୍ ଚାକିରି ଯିବାର ଥିତା କି ଆଗକେ କୌଣସି ବି ଆମର୍ ଚାକିରି ଉପରେ କୌଣସି ବି ଷ୍ଟେପ୍ ଯଦି ସରକାର ନେବା ଥାନ୍ତା, ତାହେଲେ ସେ କୌଣସି ବି କାମ ଆମକେ ନି ଦଉଥିତେ। ତ ସେଥିର୍ଲାଗି ଆପଣମାନେ ସମସ୍ତେ ଅଚିନ୍ତା ଥାଉନ୍, ଯେହେତୁ ନିଜର୍ କାମ ଆପଣମାନେ ସମସ୍ତେ କରୁଛନ୍। ଯେ କାମ ଯେତେବେଳେ ବି ଆମର୍ ବ୍ଲକ୍ ମାଧ୍ୟମରେ ଆମକେ ମଗା ଯାଉଛେ, ସେ କାମ ମାନେ ଆମେ ସମସ୍ତେ ଦଉଛୁଁ। ଏନ୍ତା ନିସେ ଯେ ସରକାର କାମ ନି ମାଗବାର୍ କି ବ୍ଲକ୍ରେ ବି ଆମକେ କାମ ନି ମାଗବାର୍। ଯେନ୍ କାମ ସରକାର ମାଗୁଛନ୍, ସେ କାମଟା ଆମେ ସବୁବେଲେ ତାଙ୍କୁ ଦଉଛୁଁ। ତ ପାରିଶ୍ରମିକର କଥା ରହେଲା, ତ ଆପଣମାନେ ସମସ୍ତଙ୍କର ପ୍ରାୟତଃ 9 ମାସର ସାଲେରୀ, ପ୍ରାୟ ଭଉଣୀମାନଙ୍କର ତାଙ୍କର ଜଏନିଂ ଦିନୁ 14 ମାସ, 15 ମାସ, 17 ମାସ, 18 ମାସ, ଏନ୍ତା କରି ସମସ୍ତଙ୍କର ସାଲେରୀଟା ପେଣ୍ଡିଂ ହେଇ ରହିଯାଇଛି। ତ ସମସ୍ତଙ୍କର ମନେ ପ୍ରଶ୍ନ ଯେ ସରକାର ଆସିଲା ପରେ 6 ମାସ ହଉଛେ, ସେ କାଁ ହେଲା ଯେ ଆମର ଦରମାଟା ନି ଦେବାର୍? ଆଗରୁ ଯେନ୍ ସରକାର ଥିଲେ, 3 ମାସ ଯେନ୍ ହଉଥିଲା ସେ ବେଲକେ, ଆଉ ଇଟା ମିଶିକରି 6 ମାସ, ତ 9 ମାସ ଯେନ୍ ହେଲା, ତ ଟୋଟାଲ ସାଲେରୀଟା ଆମକେ କିଏ ଦେବେ? ଇ ସରକାର ହିଁ ଦେବେ, ନୂଆ ସରକାର। ତ ସେଥିର୍ଲାଗି ଆଗର୍ କାମଟା କେନ୍ତା କରି କାଣା ହେଇଥିଲା, ସେ ଫାଷ୍ଟ ଅଡ଼ିଟ୍ କରବୁଛନ୍। ତ ଆମେ ବାରମ୍ବାର ଗୁଟେ ସରକାରକୁ ତାକୁ ଯାଇକରି କଥାବାର୍ତ୍ତା ହଉଛୁଁ, ସେ ଡେଟ୍ ଉପରେ ଡେଟ୍ ଦଉଛନ୍, ସେଟା ବି ଠିକ୍ କଥା। ଆମେ ରେଲି କଲା, ରେଲିରେ ସବୁ ଠିକ୍ ଠାକ୍ ହେଲା। ଯେତେବେଳେ ଯେନ୍ଟା କି ଆପଣମାନଙ୍କୁ ଏଛେନ୍ ମୁଇଁ କହେବାକେ ନି ଚାହେବାର୍, ଯେନ୍ କାମଟା ହେଲା ସେଟା ଠିକ୍ ହେ, କେତେ ଦୂର ଠିକ୍? ହଁ, ଯଦି ଆପଣମାନଙ୍କର ନିଜର ଦୃଷ୍ଟିରେ ସେଟା ଠିକ୍ ଅଛେ, ଠିକ୍ ହେ। ସମସ୍ତଙ୍କର ଦୃଷ୍ଟି ତ ଅଲଗା ଅଲଗା ଅଛେ ନା। ତ ଆପଣମାନଙ୍କର କାମଟା ଆପଣମାନେ କଲେ, ସରକାରଙ୍କ ଉପରେ ସରକାରଙ୍କର କାମଟା ଛାଡ଼ି ଦଉନ୍। ଯେତେବେଳେ ଆପଣମାନେ ସମସ୍ତେ କହିଲେ 30 ତାରିଖ ଆମର ସାଲେରୀ ସମସ୍ତଙ୍କର ମିଲିଯିବା, ତ ସେଥିରେ ସମସ୍ତେ ଯାହା ହଉ ଆମର ସାଲେରୀଟା ମିଲିଯିବା କହିଲେ। ଆଗକେ ଦିନ ବି ଅଛେ, ଆଜି ହଉଛେ 17 ତାରିଖ, ତ ହାତେ ରହେଲା ଆଉ 13 ଦିନ। 13 ଦିନରେ ଆମର ସାଲେରୀ ଯଦି ଆସୁଛେ, ତାହେଲେ ଆମେ ମାନି ନେମୁ ଯେ ସରକାର ସାଙ୍ଗେ ମିତ୍ରତା କରବାଟା ଠିକ୍ ନିସେ, ଲଢ଼େଇ କରି କରି ସବୁ ହକ୍କେ ଆମେ ଆଣି ପାରମା। ଯଦି ଆପଣଙ୍କର ରେଲି ସକ୍ସେସ୍ ହଏ, ଆମେ ଏଇ କଥାଟା ହିଁ ମାନମୁ ଯେ ସରକାର ଆପଣଙ୍କ କଥା ମାନିଛନ୍, ଯେହେତୁ ସେ ଯେନ୍ଟା ଡେଟ୍ଟା ଦେଇଛନ୍, ସେ ଡେଟ୍ ଉପରେ ଡେଟ୍ ଯେନ୍ ଦେଇଛନ୍, ସେ ଡେଟ୍ରେ ସେ କିଛି କରବେ, ଆମର ସେଟା ବିଶ୍ୱାସ ଅଛି। ତ ସେଥିର୍ଲାଗି ଆମେ ସମସ୍ତେ ସରକାରଙ୍କ ଉପରେ ନିର୍ଭରଶୀଳ ଯେ ସରକାରକୁ ଅନୁରୋଧ କରୁଛୁଁ, ନୂତନ ସରକାରଙ୍କୁ, ଯେନ୍ଟା ବି ହଉଛି ଆମର କମ୍ୟୁନିଟି ସପୋର୍ଟ ମାନଙ୍କର ଲାଗି ଠିକ୍ ଠାକ୍ ସେ ଚିନ୍ତା କରୁନ୍, ଯେନ୍ଟା ବି ନୂଆ ସ୍କିମ୍ ଆସୁଛେ, ସେ ସ୍କିମ୍ ମାଧ୍ୟମରେ ସବୁ ଭଉଣୀମାନଙ୍କୁ ସେ ଆଟାଚ୍ କରୁନ୍। ଏନ୍ତା ନିସେ ଯେ ଫାଷ୍ଟ ତ ଯେନ୍ ଭଉଣୀମାନେ ଥିଲେ, ସେମାନେ 7 ପାସ୍, 8 ପାସ୍ କି 9 ପାସ୍ ଏନ୍ତା ବି ଥିଲେ, ହେଲେ ତାଙ୍କର କାମଟା ସେମାନେ ଠିକ୍ ଠାକ୍ ହିସାବେ କରୁଛନ୍। ତ ସେମାନଙ୍କୁ ଯଦି ଛଟେଇ କରାଯିବା, ଆପଣମାନେ ଯେନ୍ ଏବେ କହୁଛନ୍, ସବୁ ଭଉଣୀମାନେ ପ୍ରାୟ କହୁଛନ୍, ଦିଦି, ଏବେ +2 ଖାଲି ରଖାଯିବା କ୍ୱାଲିଫିକେସନ୍ ହିସାବେ। ତ ଯଦି ମେଟ୍ରିକ୍ ପାସ୍, 9 ପାସ୍, 8 ପାସ୍ ଯେନ୍ ଭଉଣୀମାନେ ଅଛନ୍, ଯେନ୍ କାମ ବି ଆଜି 12 ବର୍ଷ ହେଲାନି ସେମାନେ କରୁଛନ୍, ତ ସେମାନେ କେନ୍କେ ଯିବେ? ଆମର ପ୍ରଶ୍ନ ହଉଛେ ସରକାରଙ୍କୁ ସେଟା। ତ ଏବେ ଯେନ୍ ଛଟେଇ ହେବା ବୋଲି ଆପଣମାନଙ୍କର ମନେ ଯେନ୍ ପ୍ରଶ୍ନଟା ଅଛି, କେନୁ ଶୁନିଥିବେ ତ ସେମାନେ କହୁଥିବେ, ତ ସେ ଭଉଣୀମାନେ କେନ୍କେ ଯିବେ? ସେମାନଙ୍କର ଲାଗି ବି କିଛି ଗୁଟେ ନିଯୁକ୍ତି କେନ୍ ଜାଗାରେ ଗୁଟେ ନି କଲେ ସେମାନେ ଚଳବେ କେନ୍ତା କରି? ତାଙ୍କ ପରିବାର ଯେନ୍ ପ୍ରତିପୋଷଣ ସେମାନେ କରୁଥିଲେ, ତ କରବେ କେନ୍ତା କରି? ଆମେ ସରକାରଙ୍କୁ ନିବେଦନ କର୍ମା, ଆଉ ସରକାର ସାଙ୍ଗେ ଝଗଡ଼ା ଲାଗିଲେ କିଛି କାମ ନାଇଁ ଦିଏ ଭଉଣୀମାନେ। ଆପଣମାନଙ୍କୁ ମୁଇଁ ସେଥିର୍ଲାଗି ହିଁ ବୁଝଉଛେଁ ଆଜି ଯେ ଆମେ ସୁରୁଖୁରୁ ହିସାବେ ଯେତେ ଦିନ ଆଉଛୁ ପଡ଼ିଛୁଁ। ଆଉ ଗୋଟେ କଥା ଆପଣମାନଙ୍କୁ କହିଦଉଛେଁ, ଯେତେବେଳେ ପୂର୍ବ ସରକାର ଥିଲେ, ସେତେବେଳେ ଆମର୍ ଫାଷ୍ଟ ସାଲେରୀ ଯେତେବେଳେ ଜଏନ୍ କରୁଥିଲୁ, ଏଛେନ୍ ଯେନ୍ତା ଆମର ଭଉଣୀମାନଙ୍କର ଟଙ୍କାଟା ପେଣ୍ଡିଂ ହେଇ ରହିଛି, ଏବେ ଯେନ୍ତା ତାଙ୍କର ଟଙ୍କାଟା ପେଣ୍ଡିଂ ହେଇ ରହିଛି, ସେତେବେଳେ କାଁ ହେଇଥିଲା, ଆମର୍ 14 ମାସ, 15 ମାସର ସାଲେରୀ ବି ପେଣ୍ଡିଂ ହେଇକି ରହିଯାଇଥିଲା ଫାଷ୍ଟ ଥର ଯେତେବେଳେ ଜଏନିଂ କରିଥିଲୁ। ତ ସେତେବେଳେ ଆମେ ସମସ୍ତେ ଚିନ୍ତା କରିଥିଲୁ ଯେ ଆମେ ସମସ୍ତେ ଯାଇକି ରାଜରାସ୍ତାରେ ଗୋଟେ ରେଲିଟେ କର୍ମା, ସରକାରଙ୍କୁ ଜଣାମା, ଯେହେତୁ ଆମେ ଏତେ ମାସ ହେଲାନ ସାଲେରୀ ନି ପାଇବା, 1.5 ବର୍ଷ ପାଖାପାଖି ହେଇଗଲାନ। ସେତେବେଳେ ସମସ୍ତେ ମନା କଲେ, ନାଇଁ, ସରକାରଙ୍କ ବିରୋଧୀ ହେଲେ ଠିକ୍ ନାଇଁ ସେ, କରି ନି ଯାଉଁ। ତ ଏବେ ଯେତେବେଳେ 9 ମାସର ସାଲେରୀ ଆପଣମାନେ ନି ପାଇବାର୍, ଯେ ରାଜରାସ୍ତାରେ ଯେନ୍ ହୋ ହାଲ୍ଲା କଲେ, କାଣାଟେ ପରିଣାମ ପାଇଲେ, ଆପଣମାନେ ଟିକେ କହିବେ ମତେ କମେଣ୍ଟ ମାଧ୍ୟମରେ। ମୁଇଁ ଜାନିଛେଁ କେତେ ଜଣ ମତେ ଖରାପ ଭାବୁଥିବେ, କେତେ ଜଣ ଗାଲି ବି ଦଉଛନ୍, କେତେ ଜଣ ଏନ୍ତା ବି କହୁଛନ୍ ଯେ ଲକି ହୋତା କାଣା କରବା, ସେ କାଣାଟେ ତାର୍ ମାନେ CRP ମାନଙ୍କୁ ଅଲଗା ନେଇକରି କଲା, ବହୁତ କିଛି ଗାଲି ଦଉଛନ୍। ତ ଯେନ୍ ଆପଣମାନେ ଯେନ୍ କହୁଛନ୍ CRP ମାନଙ୍କୁ ଅଲଗା ବୋଲିକରି, ଦେଖୁନ୍ ଭଉଣୀମାନେ, ଆମେ ସମସ୍ତେ ଛଅଟା କ୍ୟାଡ଼ର ଗୁଟେ ଜାଗାରେ ରହିକରି କାମ୍ କରୁଛୁଁ। ହେଲେ ଆମର୍ ଯଦି ପାରିଶ୍ରମିକଟା ଟିକେ ଅଧିକା ହେବା, ନିଜର୍ ଲାଗି ନିଜେ ଯଦି ଲଢ଼େଇ କରି କରି କିଛି ଆଣି ପାରୁଛେ, ତ କିଛି ଅସୁବିଧା ନିଛେ। ଏନ୍ତା ନିସେ ଯେ ସବୁ MBK ଦିଦିମାନେ ଖରାପ ଅଛନ୍ ଆଉ ସବୁ MBK ଦିଦିମାନେ ଭଲ୍ ଅଛନ୍। ପ୍ରାୟତଃ କେତେ ସମସ୍ତଙ୍କର ମନ୍ ଅଲଗା ଅଲଗା। ତ ସମସ୍ତଙ୍କୁ ଆମେ ଏକଜୁଟ କରି କରି କେତେବେଲେ ବି ସମସ୍ତଙ୍କର ମନ୍କେ ଆମେ ଠିକ୍ କରି କରି ଗୁଟେ ଜାଗାରେ ଗୁଟେ କଥାରେ ଏକ କରି ନି ପାରୁ। ତ ସେନ୍ତା ତ କେତେ ଭଉଣୀ ବହୁତ ସପୋର୍ଟ କରୁଛନ୍, କେତେ ଜଣ ଭଉଣୀ ସପୋର୍ଟ ନି କରନ୍, ସେନ୍ତା କଥା। ଆଉ କେତେ ଜଣ ଭଉଣୀ ମତେ ନିଜର ସାନ ଭଉଣୀ ହିସାବେ ଭାବସନ୍, ଆଉ କେତେ ଜଣ ନିଜର ଫ୍ରେଣ୍ଡ ହିସାବେ, ଆଉ କେତେ ଜଣ ନିଜର ଝିଅ ହିସାବେ, ଯିଏକି ଆମ ସିନିୟର ଦିଦିମାନେ ଅଛନ୍, ଆଉ କେତେ ଜଣ ନିଜର ଶତ୍ରୁ ହିସାବେ ଭାବସନ୍। ଏନ୍ତା ନିସେ ସମସ୍ତେ ଖରାପ ବୋଲିକରି କି ସମସ୍ତେ ଭଲ୍ ବୋଲିକରି। ହେନ୍ତା ହଉଛେ ଜୀବନରେ ଯେ ଅଧା ଲୋକ୍ ଥିସନ୍ ଭଲ୍ ହେବାର୍ ଲାଗି, ଅଧା ଲୋକ୍ ଖରାପ ଲାଗି ଥିସନ୍। ତ ସେଥିର୍ ଭିତରେ ଆମେ ଯେନ୍ଟା କି ଭଲ୍କେ ଚିନ୍ତା କର୍ମା କି ଖରାପକେ ଚିନ୍ତା କର୍ମା, କହୁନ୍ ଆପଣମାନେ। ତ ଫ୍ରେଣ୍ଡସ୍, ଇଟା ଥିଲା ଆପଣମାନଙ୍କର ଲାଗି ଛୋଟ କିଛି ଇନଫର୍ମେସନ୍। ଆଉ ଚାକିରି ଉପରେ ରହେଲା, ଦରମା ଉପରେ ରହେଲା, ଆପଣମାନଙ୍କର ଚାକିରି କିଛି ନି ହୁଏ। ଯଦି ବି କିଛି ହେବା, ତାହେଲେ ସମସ୍ତେ ଏକଜୁଟ ହେଇକରି ଆମେ ଯାହା ହେଲେ ଗୁଟେ ଷ୍ଟେପ୍ ନେମା। ଆଉ ଦରମା କଥା ରହେଲା, ଆଜି ନି ହେଲେ କାଲି ଦରମାଟା ସିଓର ମିଲବା। ଯେନ୍ ବି କାମ କରୁଛନ୍ ଆପଣମାନେ, ଯେହେତୁ କାମ କେତେବେଳେ ବି ବନ୍ଦ ନି ହେବାର୍, ଯେ କାମ ଯେତେବେଳେ ସରକାର ଦଉଛନ୍, ସେ କାମ ଆମେ କରି କରି ଦଉଛୁଁ, ତ ଆପଣମାନଙ୍କର ସ୍ୟାଲେରୀ ଆପଣମାନେ ଠିକ୍ ହିସାବେ ସମସ୍ତେ ପାଇଯିବେ।